ହାଏ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ମୋର୍ ଆଶା ସମସ୍ତେ ଭଲ୍ ଥିବେ, ଆମେ ବି ବହୁତ ଭଲସେ ଅଛୁଁ। ଦେଖୁନ୍, ଇଟା ଆମେ ଯାଇଥିଲୁ ଗୁଟେ ୱାଟରମେଲନ୍ ଗାର୍ଡେନକେ। ନୂଆପଡ଼ା ପାଖେ ଏକା ଅଛେ, ମହାଭଟା ବୋଲି ଗୁଟେ ଛୋଟ ଗାଁଟେ ଅଛେ। ସେନ ଜଣଙ୍କର ବାରିରେ ଦେଖୁନ୍ କେତେ ସାରା ତରବୁଜ ହେଇଛେ। ମାନେ ମୁଇଁ ଫାର୍ଷ୍ଟ ଟାଇମ୍ ଦେଖଲି, ଇଟା ପହେଲା କରି ଦେଖଲି, ତରବୁଜ ଗଛ ବି କେବେ ନାଇଁ ଦେଖିଥି। ଦେଖୁନ୍ କେତେ ବଡ଼ ବଡ଼ ତରବୁଜ ହେଇଛେ, ମାନେ ଗୁଟେ ଗୁଟେ ତରବୁଜ ନା 5 କେଜି ହେବା। ଆମେ ଯାଇଥିଲୁ ଦୁଇ ତିନିଟା ଆନବାର୍ ଲାଗି ଯେ ସେନର୍ ସେ ପିଲାଟା ଯାହାର ବାରି, ସେ ପିଲା ସେନ ଥିଲା ବେଲେ ନାଇଁ, ସେ ନାଇଁ ପାଚବାର୍ ତାଲି, ଆଉ ଟିକେ 2-4 ଦିନ ପରେ ପାଚବା ବୋଲିକିରି କହେଲା। ଦେଖୁନ୍ କେତେ ବଡ଼ ବଡ଼ ସାଇଜର, ସବୁ ପୁରା ଗ୍ରୀନ୍ ଗ୍ରୀନ୍ ହେଇଛେ। ମାନେ ଯେତେ ବଡ଼ ବାରି ଅଛେ ନା, ସବୁ ଆଡ଼େ ଖାଲି ଗୋଲ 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 ଦିଶୁଛେ। 5 କେଜି, 2 କେଜି, 3 କେଜି ହେନ୍ତା ହେବା। ଦେଖବାର୍ ଲାଗି କେତେ ସୁନ୍ଦର, କେତେ ସୌକିଲ, ମସ୍ତ ଲାଗୁଛେ ଦେଖବାର୍ ଲାଗି। ମାନେ ଆଇବାର୍ ଲାଗି ଇଚ୍ଛା ନି ହଉଥି। ମୁଇଁ ଯାଇଥିଲି କାଲି ସନ୍ଧ୍ୟା ଟାଇମରେ, ଏଇଟା ମସ୍ତ ପବନ ବି ଦଉଥିଲା, ବଢ଼ିଆ ଲାଗୁଥିଲା। ଦେଖୁନ୍, ଭିଡିଓ ଟିକେ ଭଲ୍ ଲାଗଲେ ସେୟାର, ସବସ୍କ୍ରାଇବ, ଲାଇକ୍ କରବେ।